ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ହଉଛେ, ସରି, ଗୁରୁବାର ହେଇଗଲାନ। ଆଜ୍ ଗୁରୁବାର ହେଇଯାଉଛେ ଆଉ ଛୁଆମାନେ ଗଲେନ, ତାଙ୍କର ଏକ୍ଜାମ୍ ଅଛେ ଆଜକା +3 ଫାର୍ଷ୍ଟ ଇୟର୍‌ର। ତ ନୁନି ଛୁଆର ଅଛେ, ସାନ ନୁନିର ବୋଲେ ଦୁହିଟା ଯାଇଛନ୍, ଆଉ ବାବୁ କରି ତିନି ଜଣ ଯାଇଛନ୍। ଆଉ ଆଜ୍ ଛୁଟି ଅଛେ ବୋଧେ, କାଏଁଥିର ଗୁଟେ କି ଜାନିଛେ, କାଏଁ ଯାତ୍ରାର କି କାଏଁଥିର ଗୁଟେ କହୁଥିଲେ ତ, ମୁଇଁ ଜାନିନ, ଲେକିନ୍ ତାଙ୍କର ଛୁଟି ନ, ଏକ୍ଜାମ୍ ହଉଛେ, ସବୁ ବୋଲେ ଯାଇଛନ୍, ଆଜ୍ଞା ଭାଗଲେନ ତାଙ୍କର କାମରେ। ଆଉ ଏଇଟା ମୁଇଁ ଗଧା ବଢ଼ା କରିକି ସାରିଲି, ଟାଇମ୍ ହେଇଗଲାନ 10:30। ଆଉ ନାସ୍ତା ପତର ବନାତେ ବନାତେ ଟାଇମ୍ ହେଇଯିସି। ତ ଜାନୁନ୍, ଆଜ୍ ଚକେଲ ବନା ହେଇଥିଲା ଆମର୍ ଚାଉଲର। ମୁଇଁ ଚାଉଲ ରାତିନୁ ବତୁରେଇ ଦେଇଥିଲି, ତ ଚକେଲ ବନେଇଥିସି କହିଲି। ଆଉ ହେତ୍କି ଲୋକର୍ ଲାଗି, ବାବୁର୍ ଲାଗି ଆଜ୍ ସେ ରୁଟି ବନାନି ହେଇ, ସେ ରୁଟି ଖାଏସି ନା ସକାଲେ। କାଲି କଲେ ଜିମ୍ ବି ଯିସି ବେଲେ ସେଥିଲାଗି ମୁଇଁ ଆଉ କିଛି ନି ଖା କହେସି, ଆଉ ରୁଟି, ଦାଲ୍, ଡାଲମା ଟାଇପ୍‌ର କି ଭଜା ଭୁଜି କଲେ ସେ ଖାଇଦେସି। ତ କହଲା କି ଆଜ୍ ନି ଖାଏ, ମୁଇଁ ଚକେଲ କି ଯେନ୍ଟା ବି ଖାଇଦେବି, ରୁଟି ନି ଖାଏ କହଲା ବେଲେ ସେଥିଲାଗି ଚକେଲ ବି ସେ ଖାଇଦେଲା। ଆଉ ଖାଇ ପିଇକିରି ତ ହେନ୍ତା ହିଁ ଯିମୁ କହିଲେ, 11-12 ବଜେ ତାଙ୍କର୍ ବାହାରବେ ଇଠାନୁ, ସେନେ 1 ବଜେ ଅଛେ ଏକ୍ଜାମ୍। ତ ସେମାନେ ପଲାଲେ ଆମେ ସବୁ ଯେନ୍ଟା ବି କର୍ମୁ ଘରେ ବୁତା କାମ୍ ଯାହା ବି ହଉ, ଆଉ ଘର୍ ପୁରା ଖାଲି ହେଇଯିବା ସମସ୍ତେ ପଲାବେ ବେଲେ। ମା ଆଉ ଥିମୁ, ମା, ବାପା, ମୁଇଁ ଏନ୍ତା କରି। ତ ଦୁକାନ ବି ଅଛେ ନା, ଆଜ୍ ଆମର୍ ମାର୍କେଟ ନା, ଆମର୍ ପାଖେ ନ ଯେନ୍ ମାର୍କେଟ ବସ୍ସି, ତ ସେନେ ଆଜ୍ କିନି ଆମର୍ ଆଡ଼େ ପେମେଣ୍ଟ ପତର୍ ସମସ୍ତେ ଯେନ୍ ଯେନ୍ ମାନେ ବୁତା କାମ୍ କରୁଛନ୍, ସମସ୍ତେ ପେମେଣ୍ଟ ପାଇଥିସନ୍, ତ ସେଥିଲାଗି ଦୁକାନ ପତର୍ ବି ଭଲ୍ ଟିକେ ଚଲସି ଗୁରୁବାର ଦିନଟା। ସେଥିଲାଗି ମୁଇଁ ବି ଆଉ କାହିଁ ନି ଯାଏ ଆନୁ, ଘରେ ରହିଯିସି। ତ ଆଜ୍ ନୁ ବହୁତ ଗରମ ଲାଗଲାନ ଦେଖୁନ୍, ମୁଇଁ ଗାଧେଇକିରି ସାରିଛେଁ ଜଷ୍ଟ ଲେଖିଏ, ଆଉ ଫିର୍ ଆଉ ବହୁତ ଗରମ ଲାଗଲାନ, ଆଉ କରେଣ୍ଟ ବି ନିନ, ଆଜ୍ ପଲେଇଛେ ଲାଇନ୍ ନିନ। ଆଜ୍ ସବୁ ଗଦା ଗୁଡ଼ା କରିକି ପାଏନ୍ ବି ସିଣ୍ଟେକ୍ସର ସାରି ଦେଇଛୁଁ ଲେଖିଏ। ତ ଚାଲୁନ୍, ଭିଡ଼ିଓଟା ଆପଣମାନେ ଫେର୍ କଣ୍ଟିନ୍ୟୁ କରୁନ୍, ଆଉ ଯେନ୍ଟା ବି ହେବା ମୁଇଁ ଆପଣମାନକେ ସେୟାର କରବି। ଆଉ ଆଜ୍ ଭାଜି ଶାଗ୍ ଟିକେ ଖାଲି ରାନ୍ଧିଛୁଁ, ଆଜ୍ କିଛି ରନ୍ଧା ବଢ଼ା ବି ହେନ୍ତା ଇନ ନିନ, ପଖାଲ ଅଛେ, ଭାତ ବି ଅଛେ, ଦୁହିଟା ଯାହାକେ ଯେନ୍ଟା ପସନ୍ଦ ଲାଗ୍ବା ସେଟା ଖାଏବେ। ଆଉ ଆପଣମାନେ କହୁଥିଲେ, ଭିଡ଼ିଓ ମାନେ ଯେନ୍ ଦଉଛ ଦିଦି, ଆଉ ଆମେ ଯେନ୍ କମେଣ୍ଟ କରୁଛୁଁ, ଆଉ ରିପ୍ଲାଏ କିଛି ନି ଦେବାର୍ କହିକିରି। ଆଉ ଗୁଟେ କଥା କହେବି। ହଁ, ଜଣେ କହୁଥିଲେ, ପଚରଉଥିଲେ କି ତୁମର ମା ଘରର୍ ଭିଡ଼ିଓ କାଁଜେ ନି ଦିଅ କହିକିରି। ତ ଦେଖୁନ୍, ମା ଘରର୍ ଭିଡ଼ିଓ ଦେବାର୍ ଉପରେ ହେଟା କିଛି ନି। ମୁଇଁ ତ ଚାହେଁସି କି ଯିଏ ଭିଡ଼ିଓରେ ନି ଆସେ, ମାନେ ଭିଡ଼ିଓରେ ଆସବାର୍ ଲାଗି ନି ଚାହେଁ, ସେ କାଁ କରିକି ତାର୍ ଭିଡ଼ିଓକେ ଦେବେ ବେକାର୍ ଥି କହୁନ୍। ତ ମୋର୍ ମା ଘରର୍ ଭିଡ଼ିଓ ମୁଇଁ ସେଥିଲାଗି ନି ଦିଏ। ସେମାନେ ଆଇଲେ କି ମୁଇଁ ଗଲେ କି ଯାହା ବି ହଉ, ସେ ସବୁ ଭିଡ଼ିଓ ମୁଇଁ ନି ଦିଏ ଆପଣମାନେ। ତ ସେଥିଲାଗି ମୁଇଁ କହିଦଉଛେ, ରିପ୍ଲାଏ ତ ବୋଧେ ନି ଦେଇ, ମୁଇଁ ଭିଡ଼ିଓ ବନାବି କହିଲି, ଆଉ ହେଥିଲାଗି ମୁଇଁ ରିପ୍ଲାଏ ନି ଦେଇ। ତ ସେଟା କହୁଥିଲି, ସମସ୍ତଙ୍କର ଇଚ୍ଛା ନି ରହେ ଭିଡ଼ିଓରେ ଆସବାର୍ ଲାଗି, ତ ସେଥିଲାଗି ମୁଇଁ ନି ଦିଏ। ମୁଇଁ ମୋର୍ ଶାଶ୍ ଘରର୍ଟା ମୁଇଁ ଦଉଛେଁ, ଯାହା ବି ଦଉଛେଁ ଭିଡ଼ିଓ, ଆପଣମାନେ ସେଟା ଦେଖୁନ୍। ଆଉ କିଛି ବି ଯଦି ପଚରାବାର୍ ଅଛି କି କହେବାର୍ ଅଛି ହେଲେ ମତେ କମେଣ୍ଟ କରିକିରି ଜରୁର ବତାବେ। ମୁଇଁ ସେଥିଲାଗି ତାକେ ଭିଡ଼ିଓରେ ନି ଆନେ, ସେମାନେ ଆସଲେ ବି ମୁଇଁ ତାଙ୍କର୍ ଭିଡ଼ିଓ ନି ଦିଏ କହୁନ୍। ତ ସେଟା ଥିଲା ଆପଣମାନଙ୍କର କ୍ୱେଶ୍ଚନ୍‌ର ଆନ୍ସର୍। ତ ଇ ବ୍ଲଗ୍‌ରେ ମୁଇଁ ଆପଣମାନକେ ବତେଇ ଦଉଛେଁ ସେଟା। କହିଦେସି କହିଲି, କାଏଁଯେ କହିଲେ ବହୁତ ଭଉଣୀ ନି ଜାନିଥିଲେ ଆଉ ସବୁବେଲେ କହୁଥିଲେ କି ଦିଦି, ତୁମେ କାଁ ହେଲା ଯେ ନି ଦିଅ, ତୁମର ମା ଘରର୍ କାହାକେ ମାନେ ଭିଡ଼ିଓରେ ନି ଆନ, ଆଉ ମା ଘରର୍ଟା କେବେ ତୁମେ ଘର୍ ନି ଯାଅ କାଏଁ ମା ଘର୍ କହିକିରି। ତ ଗଲେ ବି ମୁଇଁ ଯିସି, ଆଉ ବହୁତ କମ୍ ବି ଯିସି, ନି ବି ଯାଏ ହେନ୍ତା। ଆଉ ଗଲେ ବି ମୁଇଁ ନି ଦିଏ ସେ ଭିଡ଼ିଓଟା, ଆପଣମାନକେ ସେଥିଲାଗି ମୁଇଁ କହିଦଉଛେଁ, ଯେବେ ଦରକାର ପଡ଼ବା ଦେମା। ତ ସେଟା ଥିଲା ମୋର୍ ମାନେ କହେବାର୍ ଲାଗି ସେଟା ଥିଲା ଆପଣମାନକେ, ତ କହିଦେଲି। ତ ଚାଲୁନ୍ ଫେର୍ ଖାନା ପିନା ଯେନ୍ଟା ବି ହେ ମୁଇଁ ଦେଖାବି, ନହେଲେ ଆଗକେ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ତ ଆଉ ଭିଡ଼ିଓ ଭଲ୍ ଲାଗ୍ବା କି ନି ଲାଗେ ସେଟା ବି କମେଣ୍ଟ କରିକିରି କହେବେ। ଆଉ ଆପଣମାନଙ୍କର ଟିକେ ସପୋର୍ଟ ଦରକାର ମତେ, ବହୁତ ସାରା ସପୋର୍ଟ କରୁନ୍ ଟିକେ, ମୋର୍ ଚ୍ୟାନେଲଟା ଟିକେ ଗ୍ରୋ କରୁ। ଆଉ ମୁଇଁ ବହୁତ ଦିନୁ ଗୁଟେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେଁ, ଦେଖୁନ୍ କେତେ ଦିନ ହେଲାନ, ଆଉ ହେତ୍କି ବି ମାନେ ଗ୍ରୋଥ୍ ନିହା କରେ ମୋର୍ ମାନେ ଭିଡ଼ିଓ ମାନେ ଟିକେ ଗ୍ରୋ କରବା ଧୀରେ ଧୀରେ ନ, ଆପଣମାନଙ୍କର ସପୋର୍ଟ ଦରକାର। ଆଉ ମୁଇଁ ଯାଉଛେଁ ଆପଣମାନକେ ଦେଖାବି ଆମର୍ ବାୟାରର ମାନେ କାଣା କାଣା ଚାଷ୍ କରାହେଇଛେ ଯେ ସେଟା ବି। ତ ଚାଲନ୍ତୁ, ଖରା ବହୁତ ହେଲାନ ଆଉ ଲାଇନ୍ ବି ନିନ ବେଲେ ସେଥିଲାଗି ମା ଆଉ ବାପା ଶୁଇଛନ୍। ଢଲଗିଛନ୍ କହୁଁ ତ, ଏଖେନ୍ ଆଉ ଶୁଇବେ କି 10, 11, 12 ବଜେ। ତ ଚାଲୁନ୍, ମୁଇଁ ବାହାରେ ଦେଖଉଛେଁ ଆପଣମାନକେ, ଆଉ ଫିର୍ ସେନୁ କାଣା କାଣା ଯେ ଆଗକେ ଆପଣମାନକେ ଦେଖାବି। ଏଇଟା ଦେଖୁନ୍, ଖରା ବହୁତ ହେଲାନ, ପୁରା ଏତେ ଖରା ଯେ କହୁନ୍ତୁନି। ତ ମୁଇଁ ଯାଉଛେଁ ଏଇଟା ବାହାରକେ। ଦେଖୁନ୍, ଆମର ସାମ୍ନାରେ ଅଛି ବାହାର ଘରର। ଟିକେ ଟିକେ ବାଦଲିଆ ପାଗ କରୁଛେ, ଟିକେ ଟିକେ ଖରା କରୁଛେ। ଦେଖୁନ୍ ଖରା, ଆଉ ଏତେ ଖରା ଯେ ଏଖେନ୍ କହୁନ୍ତୁନି, ପୁରା ଖରା ମାସ ପୁରା ଆସିଗଲା ଲେଖେ। ତ ଇନେ ଦେଖୁନ୍, ଇ ପ୍ରକାର ଆମେ ଦେଇ ଦେଇଛୁଁ ପୁରା। ଆଉ ସେଟା ଅଛି ଆମର୍ ଘର୍, ତ ସାମ୍ନା ପଡୁଛେ ନା ଇଟା। ଦେଖୁନ୍, ଦେଖଉଛେଁ ମୁଇଁ ବ୍ୟାକ୍ କ୍ୟାମେରା କରିକିରି ଆପଣ। ତ ଇନେ ଛେଲ୍ ବି ବାପା ରଖିଦେଇଛନ୍ ବେଲେ ଛେଲ୍ ଲାଗି ସବୁ ଖାଇଦେସନ୍। ତ ଇନେ ଦେଖୁନ୍, ଟମାଟର ଅଛେ ଗଛ୍, ତାରପରେ ଇନେ ଅଛେ ପିଆଜ୍, ଚାର୍ ପାଞ୍ଚଟା, ମାନେ ସେ କାଁ କହେସନ୍ ଯେ ହେନ୍ତା ଇଟା ଜଗା ହେଇଛେ, ଛୋଟ୍ ଛୋଟ୍ ଅଛେ, ନିହା ହୁଏ। ଇନେ ଭେଣ୍ଡି ଥିଲା, ସରିଗଲାନ, ହେଲେ ବି ହଉଛେ। ଆଉ ଇନେ ଦେଖୁନ୍, ଗୁଟେ ବାଇଗନ୍ ଗଛଟେ ଅଛେ, ଏଟା ହ୍ୱାଇଟ୍ ବାଲା ବାଇଗନ୍ ଏ। ଆଉ ଲେମ୍ବୁ ଗଛ୍ ଇନେ ଯେ ଲେମ୍ବୁର କିଛି ନିହା ହୁଏ, ଏଇଟା ଫୁଲ୍ ବି ନିହା ଫୁଟେ। ଆଉ ଇନେ ଦେଖୁନ୍ ମାଖନ୍, କେତେ ବଡ଼ଟା ଅଛେ ମାଖନ୍ ଦେଖୁନ୍, ବ୍ଲାକ୍ ଟାଇପ୍‌ର ଦେଖୁନ୍, କଲା ବାଲା। ସାଇଡ୍ ସାଇଡ୍‌ରେ ଗଛ୍ ମାନେ ଅଛେ। ଆଉ ଇଟା ଦେଖୁନ୍, ଛୋଟ୍ ଛୋଟ୍ ହେଇଛେ ଭାଜି, ନିହା ବାହାରେନ, ଇଟା ଟିକେ ଛୋଟ୍ ଛୋଟ୍ ହେଇଛେ। ଆଡ଼େ ଦେଖୁନ୍ ଧନିଆ ପତର୍, ବହୁତ ସାରା ଅଛେ ଧନିଆ ପତର୍ ପୁରା, ସେ ଭାଜି ଶାଗ୍ ଲେଖି। ନେଇ ନେଇକିରି ଚଟନି ବାଟଲେ ଏଖେନ୍ ବହୁତ ଭଲ୍ ଲାଗ୍‌ବା। ଆଉ କାଣା କହେବି, ହଁ, ଗୁଆଁର୍ ସେମି ଅଛି। ଦେଖୁନ୍, କେତେ ଛୋଟ୍ ମାନେ ଫୁଲ୍ ହେଲାନ ଦେଖୁନ୍। କେତେ ଛୋଟ୍ ଛୋଟ୍ ଗଛ୍ ପୁରା। କେତେ ସାଇଜ୍‌ର ବଡ଼୍ ହେବା ଯେ କିଏ ଜାନିଛେ ଫଲ୍ ମାନେ ତାର୍। ଇଆଡ଼େ ଅଛେ ଦେଖୁନ୍ ଝୁନଗା, ଝୁନଗା ବି ଅଛେ। ତାରପରେ ଇଆଡ଼େ ଅଛେ ହ୍ୱାଇଟ୍‌ର ବାଇଗନ୍, ଧଲା ବାଇଗନ୍। ଆଉ ପୁରା ବହୁତ ସାରା ଅଛେ ଗଛଟା, ଯେନ୍ଟା କି ଆପଣମାନେ ଦେଖା ଯାଉଛି କି ନାଇଁ କହି ନାଇଁ ପାରେ। ତ ତଲେ ବି ଛୁଏଁ ହେଇଯାଉଛେ ଦେଖୁନ୍, ଏଇଟା ପୁରା ପାଚଲାନ ଲେଖେ। ମଞ୍ଜି ରଖବାର୍ ଲାଗି ଏଟାକେ ରଖା ହେଇଛେ। ଆଉ ସିଆଡ଼େ ଅଛି ଫେର୍ ବ୍ଲାକ୍ ଟାଇପ୍‌ର ବାଇଗନ୍, କଲର୍ କଲର୍ ଅଛି ଆଉ ଅଲଗ୍ ଅଲଗ୍ ସାଇଜ୍‌ର ଅଛି ବାଇଗନ୍ ମାନେ। ଏଇଟା ଦେଖୁନ୍, ପୁରା ବହୁତ ସାରା ଫଲିଛେ, ଭିତରେ ଭିତରେ ଅଛେ, ଜନା ହିଁ ନାଇଁ ପଡ଼ବାର୍। ଆଡ଼େ ଗଛ୍ ମାନକେ ଠେକା ଦିଆ ହେଇଛେ। ଦେଖୁନ୍, ଏଇଟା ଗୋଟେ। ତ ଏଇ ସବୁ ଅଛି ଆମର୍ ବାରିରେ। ତ ଦେଖାଲି ଆପଣମାନକେ ଆମର୍ ବାରି ଥି କାଁ କାଣା ଅଛି। ତ କେନ୍ତା ଲାଗଲା ସେଟା ବି କମେଣ୍ଟ କରିକି ଜରୁର ବତାବେ, ଭିଡ଼ିଓ ଭଲ୍ ଲାଗୁଛେ ହେଲେ। ଆଉ ମୋର୍ ଇ ସବୁରେ ଅଛେ ଆଜିର୍ ବ୍ଲଗ୍‌ଟା। ଘରେ କେହି ନ, ସୁନସାନ ହେ ପୁରା। ତ ଚାଲୁନ୍ ଫିର୍ ମୁଇଁ ଆଗକେ ଆପଣମାନକେ ଦେଖଉଛେ, ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଦେଖୁନ୍, ବହୁତ ବଢ଼ିଆ ଗୋଲାପ ଫୁଲ୍ ହେଇଛେ। ଦୁଇଟା ଅଛି। ତାର୍ ପାଖେ କଢ଼ି ଗୁଟେ ବି ଅଛେ, ବହୁତ ମସ୍ତ ସୁନ୍ଦର ଦିଶୁଛେ। ଦେଖୁନ୍, ଇଟା ଖରା ଲାଗି ପୁରା ପିଙ୍କ ଥିଲା, ତ ଟିକେ ଫାକା ହେଇଗଲାନ କଲର୍‌ଟା। ତ ସାଇଡ୍ ସାଇଡ୍‌ରେ ଅଛି ସବୁ। ତ ଇଟା ଟାଙ୍କି ଭିତରେ ରଖା ହେଇଛେ, କାଏଁ କହିଲେ ଛେଲ୍ ଖାଇଦେସନ୍, ହେଥିର୍ ଲାଗି, ଛେଲ୍ ଅଛନ୍ ନା। ଆଉ ଇ ଛେଲ୍ ଲାଗି, ଦୁଇଟା ଛେଲ୍ ଲାଗି ସବୁ ବର୍ବାଦ। ଦେଖୁନ୍, ଛେଲ୍, କୁକୁଡ଼ା ସବୁ ଅଛନ୍। ହାଇ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ଏବେ 4:30। ଆଇନେ ମୁଇଁ ପାଏନ୍ ପୁନା ଛିନା ଛୁନି କରଲିନ, ତାରପରେ ଆର ସିଣ୍ଟେକ୍ସରେ ପାଏନ୍ ନିନ ତ, ବେଲେ ସେଥିଲାଗି ମୁଇଁ ଏଇଟା ଚଢ଼େଇ ଦଉଛେଁ। ଦେଖୁନ୍, ମଟର ସୁଇଚ୍ ଆମର ଇଆଡ଼େ ଅଛି, ଆଉ ସିଣ୍ଟେକ୍ସରେ ପାଏନ୍ ନିନ ଗୁଟେରେ, ତ ମୁଇଁ ଭାବଲି ଟିକେ ଚଢ଼େଇ ଚୁଢ଼ା ଦେସି। ସିଆଡ଼େ ପାଏନ୍ ଦଉଛନ୍ ନା, ଆମର୍ ଯେନ୍ ବାଏର୍ ଥି, ମୁଇଁ ଦେଖାଲି ଆପଣମାନକେ ଯେନ୍ ବାଏର୍, ତ ଏଖେନ୍ ଖରା ମାସେ ଡବଲ୍ ଦେବାର୍ ଲାଗି ପଡୁଛେ। ଆଉ ସେଥିର୍ ଲାଗି ଏଟା ପାନି ଟିକେ ଚଢ଼େଇ ଦେସି କହିଲି। ଏଟା ତ ଉପର ସିଣ୍ଟେକ୍ସ ଅଛେ ଗୁଟେ, ଉପର ଯାଇଛେ ଦେଖ, ଆଉ ଗୁଟେ ସିଣ୍ଟେକ୍ସ ଅଛେ ଆର ଲାଟ୍ରିନ୍‌ର ବାହାର ଆମର, ଯେନ୍ ଅଛେ ପାଖେ। ତ ସେନେ ଇଟା ପାନି ଚଢୁଛେ ଉପରକେ, ସେଆଡ଼େ ପାନି ଦେବାର ଅଛେ ଆମର। ତାରପରେ ମୁଇଁ ଚାଉଲ୍ ଚୁଲା ଟିକେ ଭରିକିରି ବାଛି ପକାସି। ଛୁଆମାନେ ତ ନିହା ଆସନ୍, ତାମାନେ ଆସବେ, 5 ବଜି ଯିବା ବୋଧେ। ଆଜ୍ ହାୱା ବହୁତ ଆସୁଛେ, ଖାଲି ପୁରା ପବନ ଯେନ୍ ଦଉଛେ ଯେ କହୁନ୍ତୁନି। ତ ମୁଇଁ ଚାଉଲ୍ ଟିକେ ବାଛି ଦେସି କହିଲି। ଚାଉଲ୍ ବାଛବାଟା ଗୁଟେ ବହୁତ ଟାଇମ୍ ଏ, ମାନେ ଏଇଟା ଗୁଟେ ପୁରା ପରିଶାନ ଲାଗ୍ସି। କାଁଜେ କହିଲେ ଆମର୍ ଚାଉଲ୍‌ରେ ଟିକେ କଲା କଲା ଅଛେ ନା, ତ ବାବୁ ପସନ୍ଦ ନି କରେ ଟିକେ। ବାହାରି ଯିସି ବେଲେ ଗୁଟେ ଗୁଟେ କଲାଟା ଦେଖ୍ସି। ଆଉ ପଥର ମାନେ ବି ଅଛେ ଯେ ପଥର ତ ହେନ୍ତା ଇନୁ ବାଛି ନି ହୁଏ, ଜନା ହିଁ ନି ପଡ଼େ। ଆଉ ଏମାନେ ଚାଉଲ୍ ବୋହରଉଛନ୍ ଦେଖୁନ୍। ନିଜର୍ କାମେ ଜଲ୍ଦି କରିଦେଲେ ଜଲ୍ଦି ନ ଇ ଲୋକକେ ଫୁରସତ୍ ମିଲବା, ସେଥିଲାଗି ମୁଇଁ ଇ ସବୁ କାମ ଗୁଡ଼ାକ କରିଦେସି କହୁଛେଁ। ଆଉ ଦୁକାନ ଲାଗି ହେନ୍ତା ଇନ ବାର ବାର ଯେଇ ଲାଗୁଥିସି, ତ ସାରିଦେମା କାମ ବି ଜଲ୍ଦି ଫଟାଫଟ ସେ। ଛୁଆମାନେ ନି ଥିଲେ ଛୁଆମାନେ ଟିକେ ବେଶୀ କାମ ପଡ଼ିଯାଇସି, ଆଉ ଗରମ ଲାଗଲାନ ବହୁତ, ଏତେ ଗରମ ଯେ କହନ୍ତନି। ମା ବାହାରେ ବଇଛନ୍, ବାପା ଆଉ। ଚାଲୁନ୍, ମୁଇଁ ଦେଖଉଛେଁ, ଦୁହି ଲୋକର କଥାବାର୍ତ୍ତା ସବୁବେଳେ ଚାଲିଥିସି ଏନ୍ତା। ଦେଖୁନ୍। ତ ଏନେ ମୁଇଁ କୁକୁଡ଼ା ଛୁଆମାନକେ ବି ଦେଇଦେଲି। ଆଉ କୁକୁଡ଼ା ଛୁଆ ବହୁତ ଅଛନ୍ ଆମର, ଛୁଆ କାଏଁ ବଡ଼ ବଡ଼ ବି ଅଛନ୍। ତ ଚାଲୁନ୍, ମୁଇଁ ଚାଉଲ୍ ଚୁଲା ଟିକେ ବାଛ୍ସି, ଫେର୍ ଆଉ ଆପଣମାନଙ୍କର ସାଙ୍ଗେ କଥା ହେବି ହେବା ବେଲେ। ଆଉ କାଣା କହେବି, ମାର୍କେଟ ବି ଆଜ୍ ଯିବାର କଥା, ମାର୍କେଟ ବି କେନ୍ତା କରବି, ଆଜ୍ଞା ତ ନିହା ଆସନ୍ ଏଖେନ୍ ତକ୍ ବି, କେତେବେଲେ ଆସବେ ଯେ କିଏ ଜାନେ। ତାମାନେ ତ କହିଛନ୍ ଜଲ୍ଦି ପଲେଇ ଆଇବେ କହିକିରି, ଆଉ ଫୋନ୍ ବି କରିଥିଲି ବେଲେ ପଲେଇ ଆସବି କହିଲେ, ଆସିଯିବେ ହେଲେ ଭଲ୍ କଥା ହେ। ତ ପଲେଇ ଆସଲେ ଆଜ୍ଞା ବି ଦେଖୁନ୍। ପଲେଇ ଆସଲ ଆଜ୍ଞା। ହଁ। ତ ଆଜିର୍ ବ୍ଲଗ୍‌ଟା ଏତ୍କିରେ ସବୁ ଥିଲା। ଆପଣମାନକେ କେନ୍ତା ଲାଗଲା ଯେ ମୋର୍ ବ୍ଲଗ୍, କମେଣ୍ଟ କରିକି ଜରୁର ବତାବେ। ଆଉ ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଜିର୍ ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।